ବାଘ ଦେଖ, ବାଘ, ବାଘ, ବାଘ ଦେଖ, ବାଘ, ବାଘ। ବାଘ ଦେଖ, ବାଘ, ବାଘ, ବାଘ। ବୌଦ୍ଧ କନ୍ଧମାଳ ସୀମା ଗାଡ଼ିଆପଡ଼ା ଘାଟି ନିକଟରେ ରାସ୍ତା ଓଭରଟେକ୍ କରିକି ଯାଉଛେ କଲରାପତ୍ରିଆ ବାଘ, ଯେନ୍ଟା କି ମୋବାଇଲ ନେ କଏଦ ହେଲା ଭିଡିଓ। କଏଦ ହେବା ଉତାରୁ ସେନର୍ ଚାରରୁ ପାଞ୍ଚ ଖଣ୍ଡ ଗାଁ ଏବେ ଭୟଭୀତ ଅବସ୍ଥାନେ। ସେ ରାସ୍ତା ଦେଇକି ଫୁଲବାଣୀ ଯାଉଥିବା ଲୁକେ ମଧ୍ୟ ସେ ରାସ୍ତାରେ ନା ଯିବା ଲାଗି ଡରୁଛନ୍, ଯେନ୍ଟା କି କଲରାପତ୍ରିଆ ବାଘ ଦିନ ବେଲା ରାସ୍ତା କ୍ରସ୍ କରିକି ଆର ପଟକେ ଯିବାର ମୋବାଇଲ ନେ ରାସ୍ତାରେ ଫୁଲବାଣୀରୁ ଯାଉଥିବା ଗୁଟେ ଗାଡ଼ି କଏଦ କରିଥିଲା ଭିଡିଓ, ଯେନ୍ଟା କି ଭିଡିଓ ଭାଇରାଲ ହେବା ଉତାରୁ ଏବେ ଅଞ୍ଚଳନେ ବାଘ ଆତଙ୍କକେ ନେଇକି ପୁରା ଭୟଭୀତ ଅବସ୍ଥାନେ ଅଛନ୍ ସେନର୍ ଲୁକ୍। ହେଲେ ଇ ପାଖେ ବନ ବିଭାଗ ତାର୍ ଗତିବିଧି ଉପରେ ନଜର ରଖିକି ପେଟ୍ରୋଲିଂ କଡ଼ାକଡ଼ି କରାଯାଉଛେ ବୋଲିକି ବୌଦ୍ଧ ଡିଏଫ୍ଓ କହୁଛନ୍। ସେପଟେ ଲୁକଙ୍କର ବୁଝବା ଏତେ ମାତ୍ରାରେ ଆତଙ୍କିତ ଅଛନ୍ ଯେ ଲୁକେ ବୁଝି ନାଇଁ ପାରବା, ଯେନ୍ଟା କି ସେ ରାସ୍ତା ଦେଇକି ଯାତାୟାତ ସନ୍ଧ୍ୟା ବେଲେ ପୁରାପୁରି ଠପ୍ ହେଇଯାଉଛେ। ହେଲେ ବନ ବିଭାଗ ୟାର ଉପରେ ନଜର ରଖିଛେ ବୋଲିକି ବୌଦ୍ଧ ଡିଏଫ୍ଓ କହୁଥିଲା ବେଲକେ କିଛି ଦିନ ଉତାରୁ ବୌଦ୍ଧନେ ବାଘ ଛାଲ ରାକେଟ କାମ କରୁଥିବାନୁ ଶିକାରୀ ସକ୍ରିୟ ଅଛନ୍, ଯେନ୍ଟାକି ନେଇକି ବନ ବିଭାଗ ତାର୍ ସିକ୍ୟୁରିଟି ମେଣ୍ଟେନ୍ସ କରିକି ସେ ତାକେ ସୁରଖୁରରେ ତାର ଉପରେ ନଜର ରଖିଛେ। ହେଲେ ଲୁକଙ୍କ ଲାଗି ଭୟଭୀତର କାରଣ ପାଲଟିଛେ କଲରାପତ୍ରିଆ ବାଘ। ଦେଖାଯାଉ ଲୁକ ଇ ଉପରେ ବନ ବିଭାଗ କେତେ ଯତ୍ନବାନ ହଉଛେ। ବୌଦ୍ଧନୁ ଦୀପକ କଦନ, ଓଟିଭି ଫିରି।